ଆମେ ଆପଣଙ୍କୁ ଆମର ଚ୍ୟାନେଲ ଦିନ ସ୍ୱାଗତ କରୁଛୁ। ଭଉଣୀ, କାଣା ଦୀପାଞ୍ଜଳି ଦାସ ବାବଦ ନେଇକରି କାଣା ମ୍ୟାଟର ଆପଣ କହେମି ବୋଲୁଥିଲେ, କହେବେ? ହଁ ଆଜ୍ଞା, ନମସ୍କାର। ନମସ୍କାର, ନମସ୍କାର। ଆଉ ମୁଇଁ ତାମାନେ କହେମି ବୋଲୁଥିଲି ହେଟା କଥା। ଆଉ ଦୀପାଞ୍ଜଳି ଦାସଟା ତାମାନେ ତାକର ସ୍ୱାମୀର କଥା ନି ମାନୁଥାଇ। ଆମେ ଘର ଗୁଟେ କଲେ ସ୍ୱାମୀକେ ମାନିକରି ଆମେ ଚଲସୁଁ, ତାକର ତଲେ ଆମେ ମେହେଜି ମାନେ ଯେତେ ଯେନ୍ତା ହେଲେ ବି, ଯେତେ ସରକାର ନାରୀ ମାନଙ୍କୁ ସବୁ ସୁବିଧା ସୁଯୋଗ ଦେଲେ ବି, ଯେତେ ଆଗକେ ନେଲେ ବି, ଯେନ୍ତା ହେଲେ ବି ପତି ପରମେଶ୍ୱର ହେ, ଆମେ ତାକର ତଲେ। ବେଲେ ସେ ତାକର କଥା ନି ମାନୁଥାଇ ଆଉ ଲୁକି ଲୁକି କଥା ହଉଥିଲେ। ଆଉ ତାକର ଝିଅ ତାମାନେ ସେ ମୋବାଇଲ ମାଗଲା, ତାର ବାପା ନା କହିଦେଲା। ଆଉ ବେଲେ ତାର ଝିଅର ମୋବାଇଲକେ ଯେ ଛଡେଇ ନେଲେ ଆଉ ଚୁପି ଦେଲେ, ଏନ୍ତା ବୋଲି ମୁଇଁ ଶୁନିଥିଲି। ଗୁଟେ ଭଉଣୀଟେ କହିଲେ ମତେ ଫୋନ କରି କରି। ବେଲେ ସେ ଝିଅରନୁ ମୋବାଇଲକେ ନେଇଗଲେ ଆଉ ଚୁପି ଦେଲେ ଆଉ ସେ ଝିଅକେ ପିଟିଲେ ବୋଲିକରି ଶୁନଲି। ବେଲେ ଅଲଗା ଅଲଗା କଥା ମୋର୍ ମାନେ ଆସ୍ତେ ଯାଉଛେ। ଆମେ ତାମାନେ କାହାର କଥା ଶୁନିକରି ବି ଏନ୍ତା ରାୟ ନି ଦେବାର କଥା। ଆଉ ମୁଇଁ ସେ ତାକର ରିଲେଟିଭର କଥା ଶୁନିକରି ଯେନ୍ ରାୟଟା ଦେଇ ଦେଇଥିଲି ଯେ ହେଟା ମୋର୍ ଗଲତି ହେଇଥିଲା। ଆମେ ସବୁ ବୁଝି ସୁଝି କରି କରବାର କଥା। ଇନୁ ତାନେ ଗୁଟେ ମୁଇଁ ଶିକ୍ଷାଟେ ବି ପାଇଲି। ଯଦି ନିଜର ସ୍ତ୍ରୀକେ ତାନେ ଗାଇଡ କରବାର ଲାଗି ଯେନ୍ ପିଟିଛନ୍, ସେଟା ତାନେ ରାଇଟ୍ ତାନେ? ହଁ। ସେ ଭୁଲ ରାସ୍ତାରେ ସେ ଯାଉଥିଲେ। ହଁ, ବେଲେ କିନି ଗୁଟେ ମେହେଜିଟେ କିଛି ଭୁଲ କଲେ ଯେ ଗୁଟେ ଲୋକଟେ ପିଟସି। ଆଉ ମୁଇଁ ଇନୁ ତାନେ କେତେଟା ଚାର୍ ପାଞ୍ଚଟା ଶିକ୍ଷା ଦେବାର୍ ଲାଗି ଚାହୁଁଛେ। ଇନୁ ଇଆଡ଼କେ ମେହେଜି ମାନେ ଯେନ୍ ତାନେ ମୁନୁଷନୁ ମାର୍ ନି ଖାଇବେ, କେତେଟା କଥା କହେବାର୍ ଲାଗି ଚାହୁଁଛେ ଦୀପାଞ୍ଜଳି ବାଗିର୍। ଏକରେ ଦେଖ, ତମକୁ କିଛି ଗୁଟେ ସ୍ୱାଧୀନତା ଯଦି ତୁମର ମୁନୁଷ ଦେଇଛନ୍ ବେଲେ ସେ ସ୍ୱାଧୀନତାକେ ଭଲ୍ କାମେ ୟୁଜ କର। ତୁମର କଲା ଅଛେ ପ୍ରଦର୍ଶନ କର, ମନା ନି। ତୁମେ ଜାଣା ଭି କରୁଛ କର, ବାକି ସେଥିରର୍ କିନି ୟୁଜ କରି କରି କେତେଟା ମେହେଜି ଯେନ୍ ଖରାପ ଦିଗକେ ପଲେଇ ଯାଏସନ୍, ବେଲେ ସେ ଖରାପ ଦିଗକେ ସେମାନେ ନି ଯାଉନ୍। ଗଲତ ଫାଇଦା ଉଠେଇ ଦେସନ୍। ତାରେ ଦୁଇରେ ଯେ ଉପହାର କେନ୍ଟା ଗୁଟେ ମୁନୁଷ ଯଦି ଆନୁଛନ୍ ବେଲେ ତୁମେ ସେଟାକେ ଭଲରେ ଖୁସିରେ ଗ୍ରହଣ କର, ଜାଣା ଭି ଦେଲେ। ଯେ ଭଗବାନ ଯେତେବେଲେ ଯେନ୍ ପରିସ୍ଥିତିରେ ଜାଣା ଦେଲେ, ସବୁବେଲେ ହାତେ ଥିବା ବୋଲି ମାନେ ନିନ। କେତେବେଲେ ମୁନୁଷ 1000 ଟଙ୍କା ଶାଢୀ ନି ହେଲେ 200 ଟଙ୍କା ଶାଢୀଟେ ଭି ଦେବା, ତୁମେ ସେଟାକେ ଖୁସିରେ ଗ୍ରହଣ କର ମେହେଜି ମାନେ। ଆଉ ଜାଣା ଭି ଦେଲେ ନି ବାଖନ ତାକର ସାମ୍ନାରେ, ତାକର ମନ ଦୁଃଖ ହେଇଯାସି। ଖୁସିରେ ଗ୍ରହଣ କଲେ ସେମାନେ ଉସତ ହେସନ୍। ଆଉ ତିନରେ ତାନେ କହେବାର୍ ଲାଗି ଚାହୁଁଛେଁ ଯେ ତୁମର କର୍ତ୍ତବ୍ୟ ଯେନ୍ଟା ତୁମେ କରବାରଟା କରିଦିଅ, ତୁମର କାମ କବାର୍ ଘରର ଯେନ୍ଟା ଅଛେ, ଆଉ ତାପରେ ଯାକ ତୁମେ ମୋବାଇଲ ଦେଖ କି ଜାଣା ଭି କର। ଆଉ ସବୁବେଲେ ଅହରହ ମୋବାଇଲ ନି ଦେଖ। ଆଜକାଲି ମେହେଜି ମାନେ ହେନ୍ତା କରୁଛନ୍, ଅହରହ ମୋବାଇଲ ଦେଖୁଛନ୍। ଗୁଟେ ସମୟ ଦିଅ ତାନେ ମୋବାଇଲକେ, ଘଣ୍ଟେ 2 ଘଣ୍ଟା ଯେତେବେଲେ ଫ୍ରି ଟାଇମକେ, ତାମାନେ ଖଟେ ଶୁଇଲା ଟାଇମକେ ଟିକେ ଦେଖ। ତାପରେ ଚାର୍ରେ ତାମାନେ କହେବାର୍ ଲାଗି ଚାହୁଁଛେଁ ଯେ ଇ ଯେନ୍ଟା ମୁନୁଷ ଚାହୁଁଛନ୍ ଭଲ୍ କରି ଖାଇବାର୍ ପିଇବାର୍ କେ ତାକେ ଦିଅ, ଯେନ୍ ଜିନିଷ୍ ସେମାନେ ଚାହୁଁଛନ୍ କରି କରି ଦିଅ। ଆଉ ନିଜର୍ ଛୁଆ ମାନଙ୍କୁ ଭି ଟିକେ ଟାଇମ୍ ଦିଅ ପଢା ଲିଖା ଥି, ଆଉ ମୋବାଇଲକେ ବେଶୀ ଟାଇମ୍ ନି ଦିଅ। ତାରେ ଆଉ ଗୁଟେ କଥା କହବାର୍ ଲାଗି ଚାହୁଁଛେଁ ଯେ ତୁମର ମୁନୁଷ ଯଦି ନି ଚାହବାର୍ କାହାର ସାଙ୍ଗେ ତୁମେ କଥା ହୁଅ କି ଅଲଗା ପିଲା ମାନକର୍ ସାଙ୍ଗେ ବେଲେ କଥା ନି ହୁଅ। ସେ ଯଦି ଚାହୁଁଛନ୍ ବେଲେ ତାକର୍ ସାମ୍ନାରେ କଥା ହୁଅ। ଲୁକି ଲୁକି କଥା ହେଲେ କାଣା ହେସି କି ସେମାନେ କିନି ଭଲ୍ କଥା ହଉଥିଲେ ବି ସେ ମୁନୁଷ୍ କେ ଗୁଟେ ଡାଉଟ୍ ହେସି, ତୁମେ କେଁ କଥା ହଉଛ ବୋଲିକରି। ବେଲେ ତାକର୍ ସାମ୍ନାରେ ଯଦି ତୁମେ ହେବ ବେଲେ ବିଶ୍ୱାସ ବାଇ ନାଇଁ ଅମକା କାମ ଲାଗି ମାନେ କଥା ହଉଛନ୍, ଗୁଟେ କାମେ କଥା ହଉଛନ୍। ଗୁଟେ କଲାକାର ତୁମେ ହେଇଥିବ ବେଲେ ତ ଦୁନିଆ ଲୋକ୍ ତାନେ କହେବେ, ଇହାଦେ ତାନେ ମତେ ଯେନ୍ତା ଆପଣ ଫୋନ କରୁଛନ୍, ହେନ୍ତା ବେଲେ ମୁଇଁ ମୋର୍ ସ୍ୱାମୀର ଆଗରେ କଥା ହେସି। ମୋର୍ ସ୍ୱାମୀ ହେଟା ପରଛିରେ ଅଛନ୍, ମୁଇଁ କଥା ହଉଛେଁ। ବେଲେ ସେମାନେ ତାନେ ଡାଉଟ୍ ନି କରନ୍। ଆଉ ମୁଇଁ ଇହାଦେ ଯଦି ପଲେଇ ଯିମି ଆଉ କେନ୍ ବେର୍ କେନ କଥା ହେମି ବେଲେ ସେମାନେ ଯେନ୍ତା ହେଲେ ବି ଡାଉଟ୍ କରବେ, ଇ କାଏଁ କଥା ହେବା ବୋଲିକିରି। ବେଲେ ଯେନ୍ଟା ତୁମର କାମ ଅଛେ, କଲାକାର ମାନେ ତ ପାଞ୍ଚ ଲୋକର ସାଙ୍ଗେ କଥା ହେବ ତୁମେ, ବେଲେ ସେ ସ୍ୱାମୀର ଆଗରେ ତୁମେ କଥା ହୁଅ। ବେଲେ ଇ ଭଉଣୀଟା ହେଟା ଭୁଲ କରିଦେଇଥିଲେ ଯେ ସେ ଲୁକି ଲୁକି କଥା ହେଇଛନ୍, ଆଉ କାହା ସାଙ୍ଗେ କଥା ହଉଛୁ ବେଲେ ପ୍ରତି ଉତ୍ତର ଦେଇ ନି ପାରନ୍ ବେଲେ ଇ ଡାଉଟ୍ କରିଛନ୍ ଆଉ ପିଟିଛନ୍। ଠିକ୍ ଅଛେ, ଆମେ ଶେଷ ପଦେ କଥା ହେମା। ଆମେ ଦୀପାଞ୍ଜଳି ଦାସକେ ଲାଷ୍ଟ ପଦେ ଆପଣ ପଦେ କହୁନ୍। ହଁ, ଦୀପାଞ୍ଜଳି ଦାସ ଭଉଣୀକେ ମୁଇଁ ଇଟା କହେବାର୍ ଲାଗି ଚାହୁଁଛେଁ ଯେ ତୁମେ ଯେନ୍ ପଲେଇ ଗଲ ଯେ ଠିକ୍ ନି କଲ, ଆଉ ତୁମର ଦୃଷ୍ଟିରେ ତୁମର କଥା ଯେନ୍ଟା ତୁମେ ଯେନ୍ କହୁଛ, ଯେନ୍ ପିଟଲେ, ଯଦି ବି ସେଟା ସତ୍ ହେଲା, ପିଟୁଥିଲେ, ମାରୁଥିଲେ, ଶାସ୍ତି ଦଉଥିଲେ ବେଲେ ଆଇନର ଆଶ୍ରୟ ନେଇକରି ଡିଭୋର୍ସ ଦେଇଥିତ, ନାଇଁ ତ ଦୁଇଟା ଝିଅକେ ଧରିକରି ତୁମେ ଯେନ୍କେ ହଉ ଯାଇଥିତ, କେନ୍ ମହିଳା ସଂସ୍ଥାକେ ଯାଇଥିତ, ମହିଳା ମଣ୍ଡଳ ମାନଙ୍କୁ କମ୍ପ୍ଲେନ କରିଥିତ, ସେମାନଙ୍କୁ ସେ ସାବାଡ଼ କରିଥିତେ, ମହିଳା ମଣ୍ଡଳ ମାନେ ସେ ଭାଇକେ ସାବାଡ଼ କରିଥିତେ। ଆଉ ତୁମେ ଦୁଇଟା ଝିକେ ଧରିକରି ଜାଣା ହଉ କରିଥିତ, କେନ୍ ମଠ କି ମନ୍ଦିର ବି ଯାଇଥିତ, ବାକି ଅଲଗା ପିଲା ସାଙ୍ଗେ ଯିବାରଟା ଇଟା ନାରୀ ସମାଜ କେ କଲଙ୍କ ଏ। ଆମେ ଯଦି ସମର୍ଥନ କରି ବସ୍ମୁ ଏନ୍ତା ଜିନିଷ କେ ବେଲେ ସମାଜେ ଅଘଟଣ ମାନେ ହେଇତେଲ୍ ଯିବା। ଆଉ ବି ନାରୀ ମାନେ ସାହସ ହେଇକରି ଆଉ ଏନ୍ତା କରତେଲ୍ ଯିବେ। ଆଉ ଇଟା ପୁରା ଭୁଲ ଏ। ଆଲୋଚନାଟା ଦର୍ଶକ ତାନେ ବୋଧ ହୁଏ ବୁଝି ପାରିଥିବେ। ଆଉ ସେଥିର୍ ଲାଗି ଆପଣଙ୍କୁ ଆମର ଚ୍ୟାନେଲ ତରଫରୁ ବହୁତ ବହୁତ ଧନ୍ୟବାଦ ମ୍ୟାଡମ। ବହୁତ ବହୁତ ଧନ୍ୟବାଦ।